ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ସମସ୍ତଙ୍କୁ ଜୁହାର। ମୁଇଁ ସିମନ୍ତିନୀ ସ୍ୱାଗତ କରୁଛେଁ ଆମର୍ ଚ୍ୟାନେଲ୍ ସିମନ୍ତିନୀ କୁଜିନ୍‌କେ। ଆପଣମାନେ କେନ୍ତା ଅଛନ୍? ଆମେ ଭଲ୍ ଅଛୁଁ, ଠିକ୍ ଠାକ୍ ଅଛୁଁ। ବତାମି ଆପଣମାନଙ୍କୁ କେନ୍ତା ଅଛୁଁ ଯେ, ଟିକେ ଦିହି ଭଲ୍ ନିନ। ଆଉ ଆଶା କରୁଛେଁ ଆପଣମାନେ ଭଲ୍ ଥିବେ, ଖୁସ୍ ଥିବେ, ଦିହି ପା ଭଲ୍ ଥିବା। ଆଉ କାଲି ମୁଇଁ ବ୍ଲଗ୍ ନି ଦେଇ, ଆପଣମାନେ ଜାନିଥିବେ, ଯେନ୍ ମାନେ ରେଗୁଲାର ମୋର୍ ଭିଉଅର୍ସ ଆନ୍, ସେମାନେ ତ ୱେଟ୍ ବି କରିଥିବେ। ବାକି ନି ଦେଇ, କାଁ କରବେ, କାଲି ମୋର୍ ଦିହି ବହୁତ ଖରାପ ଥିଲା। ତ ଇଟା ମୁଇଁ ବଲାଙ୍ଗୀର ଯାଉଛେଁ। କାଲି ଯାଇଥିନି ବଲାଙ୍ଗୀର, ତ ଆପଣମାନଙ୍କର ସାଙ୍ଗେ ଟିକେ ସେୟାର କରିଦଉଛେଁ, ଟିକେ ଟିକେ ସୁଟ୍ କରିଥିନି। ତ କାଲି ଯାଇଥିନୁ ଆମେ ବଲାଙ୍ଗୀର, ବେହେରା ଆଜ୍ଞା ମୁଇଁ, ଡକ୍ଟର ନିକେ ଦେଖାବାର୍ ଲାଗି। ସବୁ ଟେଷ୍ଟ ଫେଷ୍ଟ କରାନୁ ଆଉ ଡକ୍ଟର ଦେଖେଇକିରି ଆସ୍ନୁ। ବହୁତ ପୁରା 7:30, 8 ବାଜିଗଲା ରାତିର୍, ବହୁତ ଟାଇମ୍ ହେଲା, ଡେରି ହେଲା ନା, ହେଥିର୍ ଲାଗି। ତ ଆପଣମାନଙ୍କର ସାଙ୍ଗେ ଟିକେ ସେୟାର କରିଦଉଛେଁ। ଏଇଟା ଆମର୍ ପାଟନାଗଡ଼ ଏ, ପାଟନାଗଡ଼ର ଟିକେ ଭିଉ ଆପଣମାନେ ଦେଖୁନ୍। ଆଉ ଏଇଟା ବାହାରିଛୁ ଆମେ ସକାଲ ସକାଲ, ଆମେ ବାହାରଲୁ 8-9 ବଜେ ଆଡ଼େ ବାହାରିଲୁ। 11 ବଜେ ଦେଖାବାର୍ ଥିଲା ଡକ୍ଟରଙ୍କୁ, ତ ହେଥିର୍ ଲାଗି। ଆଉ ଏଇଟା ଆମେ ଯାଉଥିନୁ ବେଲେ ମୁଇଁ ଟିକେ ସୁଟ୍ କରିଛେଁ, ଆପଣମାନେ ଭିଉ ଦେଖୁନ୍ ପାଟନାଗଡ଼ର, ଫେର୍ କଥା ହେମା। ଆଉ ଆଜି ତାରିଖ ହଉଛେ 9 ତାରିଖ, ଆଉ କେଁ ବାର ଗୋ ମା? ଶୁକ୍ରବାର ଆଜି। ମୁଇଁ ସବୁ ଭୁଲି ଭୁଲା ଯାଇଛେଁ। ଶୁକ୍ରବାର ନା? ହଁ, ଶୁକ୍ରବାର ଆଜି। ଇହାଦେ ଇଟା ଉଠିକରି ମୁଇଁ ଭଏସ୍ ଓଭର୍ କରୁଛେଁ, ଭଲ୍ ନାଇଁ ଲାଗବାର୍, ଫେର୍ ଭି କରୁଛେଁ ଆପଣମାନଙ୍କର ସାଙ୍ଗେ ସେୟାର କରମି ବୋଲିକରି। ଆଉ କାଲି ଗୁରୁବାର ଥିଲା, 8 ତାରିଖ, 8 ତାରିଖ ଆମେ ଯାଇଥିନୁ। ଏଇଟା ଆମର୍ ପାଟନାଗଡ଼ ଅଛି ତାଲି, ପାଟନାଗଡ଼ ଟାଉନର ଭିଉ। ତାପରେ ଦେଖମା ଆମେ ବଲାଙ୍ଗୀର ଟିକେ ବି ମୁଇଁ ସୁଟ୍ କରିଛେଁ, ବୁଲମା ଟିକେ। ଆଉ ବହୁତ ଡେରି ହେଲା, ଏନ୍ତା ହେସିନ ଡକ୍ଟର ମାନଙ୍କର ପାସ୍କେ ଗଲେ, ଆଉ କାଣା ସହଜିଆରେ ହେଇଯିବା କେଁ? ଠିକ୍ ଅଛି, ଆପଣମାନେ ଏନ୍ଜୟ କରୁନ୍, ଭିଡ଼ିଓ କଣ୍ଟିନ୍ୟୁ କରୁନ୍ ଲାଷ୍ଟ ତକ୍, ଫିର୍ କଥା ହେମା। ଆଉ ଇଟା ବଲାଙ୍ଗୀର ଏ ଫ୍ରେଣ୍ଡ ମାନେ, ଆମେ ବଲାଙ୍ଗୀର ଇଟା ପହଞ୍ଚିଲୁ ନା, ତାପରେ ବଲାଙ୍ଗୀରର ଭିଉ ଟିକେ ଆପଣମାନଙ୍କର ସାଙ୍ଗେ ସେୟାର କରିଛେଁ। ବଲାଙ୍ଗୀର ଟାଉନ ଟିକେ ଦେଖୁନ୍ ଆପଣମାନେ, ଯେନ୍ ମାନେ ଦେଖିଛନ୍ ତ ଜାନି ପାରୁଥିବେ, ଆଉ ଯେନ୍ ମାନେ ନି ଦେଖି ସେମାନେ ଏନ୍ଜୟ କରୁନ୍। ବଲାଙ୍ଗୀରର ଦୁର୍ଗା ମା'ଙ୍କର୍ ମନ୍ଦିର ଏ। ମୁଇଁ ଯାଇଛେଁ ଦୁଇ ଚାର୍ ଥର୍, ଆଉ ଥରେ କେବେ ଗଲେ ମନ୍ଦିର ଯିମା ଆମେ। ବହୁତ ଭଲ୍ ଲାଗ୍ସି, ବଢ଼ିଆ ମନ୍ଦିରଟେ। ଯିମା କେବେ ଗୁଟେ, ବହୁତ ହିଁ ଭଲ୍ ଲାଗଲା ମନ୍ଦିର। ଆଉ ଇଟା ଆମେ ପହଞ୍ଚି ଗଲୁନ, ଯେନ ଡକ୍ଟରଙ୍କୁ ଦେଖାବାର୍ ଥିଲା, ହେନ ଇଟା ମୁଇଁ ୱେଟ୍ କରିଛେଁ। ଡକ୍ଟର ଆସିଥିଲେ ନ, ଜଣେକେ ପେସେଣ୍ଟ ଦେଖୁଥିଲେ ତ ମୁଇଁ ବସିଥିଲି ବାହାରେ, ହେଟା ଟିକେ ସୁଟ୍ କରିଛେଁ ମୋରଟା। ଦେଖୁନ୍ ଆପଣମାନେ, ଇଟା ବଢ଼ିଆ ସୁନ୍ଦର ନିଟ୍ ଆଣ୍ଡ କ୍ଲିନ୍ ଜାଗା, ବହୁତ ଭଲ୍ ଥିଲା ପୁରା। ଆଉ ଇଟା ମୁଇଁ ୱେଟ୍ କରିଛେଁ, ଦେଖୁନ୍ ପୁରାପୁରି ଭଲ୍ ନି ଲାଗୁଥି ନା, ବେଲେ ଟିକେ ସୁଟ୍ କରିଥିନି, ଆପଣମାନଙ୍କର ସାଙ୍ଗେ ସେୟାର କରମି ବୋଲିକିରି ଇନ ୱେଟ୍ କରିଥିନି। ତାପରେ ଇଟା ଡକ୍ଟରଙ୍କୁ ଦେଖାନୁ, ଆଉ ଟେଷ୍ଟ ଲେଖି ଦେଇଥିଲେ, ତ ଇଟା ଆମେ ଟେଷ୍ଟ କରବାର୍ ଲାଗି ଯାଉଛୁଁ। ଟେଷ୍ଟ କରାନୁ, ଟେଷ୍ଟ କରି ସାରିଲା ପରେ ବହୁତ ଡେରି ହେଇଥିଲା ନ ପୁରା। ଡକ୍ଟରକୁ ଦେଖିକରି ଟେଷ୍ଟ ଫେଷ୍ଟ କରିକରି ଆମେ ଯେତେବେଲେ ଖାଇଗନୁ, ସେତେବେଲେ ପୁରା 4, 4:30 ବାଜିଥିଲା ନ, ଆଉ ସବୁ ରେଷ୍ଟୁରାଣ୍ଟ ମାନେ ବି ବନ୍ଦ ହେଇଯାଇଥିଲା ନ। ତ ଆମେ ଦେଖୁନ୍, ଆପଣମାନେ କଣ୍ଟିନ୍ୟୁ କରୁନ୍। ଇ ଜାଗାରେ ଆମର୍ ଟେଷ୍ଟ ଫେଷ୍ଟ ହେଲା ସବୁ ଇନ। ଦେଖୁନ୍, ଆପଣମାନେ କଣ୍ଟିନ୍ୟୁ କରୁନ୍ ଭିଡ଼ିଓ। ବହୁତ ଭଲ୍ ଜାଗା ଥିଲା, ଏଇଟା ବି ବଢ଼ିଆ ଥିଲା ସବୁ। ଆଉ ଇଟା ମୁଇଁ ହେନ ୱେଟ୍ କରିଥିନି, ବସିଥିନି ଏକଲା, ତ ଟିକେ ସୁଟ୍ କରିଛେଁ ମୋରଟା ଆପଣମାନଙ୍କର ସାଙ୍ଗେ ସେୟାର କରବାର୍ ଲାଗି। ବହୁତ ଖରାପ ଲାଗୁଥିଲା ପୁରା, ଭଲ୍ ନାଇଁ ଲାଗୁଥି। ତ ଆପଣମାନଙ୍କର ସାଙ୍ଗେ ସେୟାର କରମି ବୋଲିକରି ଟିକେ ସୁଟ୍ କନି। ବସିଥିନି ତାଲି, ନି ହେଇଥି ତାଲି ଟେଷ୍ଟ ଫେଷ୍ଟ ମୋର୍। ତ ହେନ୍ତା ଇସ୍ନୋଫିଲ୍‌ର ଟେଷ୍ଟ କରାବାର୍ ଥିଲା, ଆଉ ଗୁଟେ ଏନ୍ତା କିଛି ବେଶୀ ପ୍ରୋବ୍ଲେମ୍ ନାଇନ, ଇସ୍ନୋଫିଲିଆ ଟିକେ ବଢ଼ିଯାଇଛେ ମୋର୍। ତ ଇସ୍ନୋଫିଲ୍ ପ୍ରୋବ୍ଲେମ୍ ଅଛେ, ଆପଣମାନେ ଜାନିଛନ୍। ତ ବଢ଼ିଯାଇଛେ, ହେଥିର୍ଲାଗି ମତେ ସବୁବେଲେ ନିଦ୍ ନିଦ୍, ତାପରେ ଯେ ଦୁର୍ବଲ ଦୁର୍ବଲ ହେନ୍ତା ଲାଗୁଥିଲା, ମ୍ୟାଡ଼ାମ୍ ହେନ୍ତା ବୋଇଲେ। ତ ଠିକ୍ ଅଛି, ଆପଣମାନେ ଭିଡ଼ିଓ କଣ୍ଟିନ୍ୟୁ କରୁନ୍। ଇଟା ଆମେ ରେଷ୍ଟୁରାଣ୍ଟ ଗୁଟେନେ ତାର୍ ପାର୍କିଂରେ ଅଟକିଥିନୁ। ବାକି ସେନ ପଚରାଲେ ହେଟା ବେହେରା ଆଜ୍ଞା ଯେ ଖାନା ସରିଗଲାନ ବଏଲା। 4 ବଜେ ତକ୍ ହେଲେ ଖାନା ପିନା ଥିବା କେଁ, 4, 4:30 ହେଇଥିଲାନ। ତ କେନ୍ତା କର୍ମା ବଏଲେ ଆର୍ ହେଟା ଗୁଟେ ଜାଗାକେ ଫେର୍ ପଚରି ଗଲେ, ଗୁଟେ ବାସାଟେ, ଗୁଜୁରାତି ବାସା। ତ ହେନ ଠିକ୍ ଅଛେ, ଆସୁନ୍, ଅଛେ ବଏଲେ। ବେଲେ କାଁ କର୍ମା ଆରୁ, ଯେନ୍ତା ଜାଗାରେ ତ ଖାଇବାର୍ ପଡ଼ବା ନା, ହେଥିର୍ ଲାଗି ହେନକେ ଗନୁ ଆମେ। ହେଟା ଯଉଛୁଁ ଖାଇବାର୍ ଲାଗି। ଆଉ ଆପଣମାନଙ୍କୁ ଦେଖେଇ ଦଉଛେଁ ଟିକେ, ମୁଇଁ ସୁଟ୍ କରିଛେଁ। ଆପଣମାନେ ଭିଡ଼ିଓ କଣ୍ଟିନ୍ୟୁ କରୁନ୍। ଇଟା ସେ ବାସାକେ ଯଉଛୁଁ ଆମେ। ରେଷ୍ଟୁରାଣ୍ଟ ନ ତ ସରିଯାଇଥିଲାନ, ଦୁଇ ତିନିଟା ରେଷ୍ଟୁରାଣ୍ଟ ନ ବୁଝନୁ ବେଲେ 3 ବାଜଲେ ସେମାନେ ବନ୍ଦ କରି ଦଉଛନ୍। ଆଉ ଆମରଟା ତ 4, 4:30 ହେଇଥିଲାନ। ହେଥିର୍ ଲାଗି ତାପରେ ଯାହା ହଉ ସେନ ହେଲେ ମିଲଲା। ବାକି ଇନ ଇଟା ଗୁଟେ ହୋଟେଲ ଦେଖୁନ୍, ଅଶୋକ ହୋଟେଲ। ଇନ ବଢ଼ିଆ ମାନେ ବ୍ରେକଫାଷ୍ଟ ମିଲସି, ବ୍ରେକଫାଷ୍ଟ ଆଇଟମ୍ ବହୁତ ଭଲ୍ ମିଲସି। ଆମେ ଯେଭେ ବ୍ରେକଫାଷ୍ଟ କଲେ ଇନ କରସୁଁ, ଆଜି ବି କରିଛୁ, ଆପଣମାନଙ୍କୁ ଦେଖାମି ମୁଇଁ। ପହେଲା ଇ ବାସା ନକେ ଗନୁ ଖାନା ପିନା କରବାର୍ ଲାଗି। ବାକି ମତେ କିଛି ଭଲ୍ ନି ଲାଗଲା, ମୋର୍ ଟୁନ୍‌କେ ବି ଭଲ୍ ନି ଲାଗୁଥି। ସକାଲୁ ଘରୁ ଚା ବିସ୍କୁଟ ଖେଇକରି ଯାଇଥିନୁ, ଆଉ କିଛି ବି ନି ଖେଇଥି। ତ ସନ୍ଧ୍ୟା 4:30 ତକ୍ ଭଲ୍ ନି ଲାଗୁଥି ଇନ। ତ ହେଟା ବି କିଛି ଟେଷ୍ଟ ନି ଲାଗଲା, ଭଲ୍ ନି ଲାଗଲା। ତ ମତେ ଚାଲ ଅଲଗା କାଣା ଟିକେ ଫିର୍ ଖାଏମା ବଏନୁ ବେଲେ ବେହେରା ଆଜ୍ଞା ଆମେ ଗନୁ ଫିର୍ ଖାଇ। ଦେଖୁନ୍, ଇଟା କିଛି ନି ମିଲବାର୍ ଇନ ବି ବୋଇଲେ ବେହେରା ଆଜ୍ଞା। ଆଉ ଇଟା ଯାହା ମିଲଲା, ଆଦେ ମୁଇଁ ଆପଣମାନଙ୍କୁ ଟିକେ ଦେଖେଇ ଦଉଛେଁ, ଦେଖୁନ୍, ସୁଟ୍ କରିଥିନି। ବାକି ମୋର୍ ଟୁନ୍‌କେ କିଛି ଟେଷ୍ଟି ନି ଲାଗଲା। ଭଲ୍ ବନେଇଥିଲେ ନ, ଠିକ୍ ଠାକ୍ ବନେଇଥିଲେ, ବାକି ମତେ ଭଲ୍ ନି ଲାଗଲା। ତ ମୁଇଁ କିଛି ବି ନି ଖେଇ ଭଲ୍ କରି। ତ ଚାଲ ଦୋସା ଦୋସି ଖାଏମା ବେହେରା ଆଜ୍ଞା ବଏନି ବେଲେ ଇଟା ଫିର୍ ସେ ଅଶୋକ ହୋଟେଲକେ ଇଟା ଆସିଛୁଁ। ଦେଖୁନ୍, ଭେଜିଟେବୁଲ୍ ଚପ୍ ଅର୍ଡ଼ର କରିଛନ୍ ବେହେରା ଆଜ୍ଞା ପହେଲା। ଦୋସା ବନବାର୍ ଲାଗି ଟାଇମ୍ ଲାଗ୍ସି ନା, ହେଥିର୍ ଲାଗି ପହେଲା ଟିକେ ଭେଜିଟେବୁଲ୍ ଚପ୍ ଖାଉଥାଉଁ ବଏନୁ। ମତେ ବହୁତ ଭଲ୍ ଲାଗ୍ସି ଭେଜିଟେବୁଲ୍ ଚପ୍। ତ ଇଟା ଭେଜିଟେବୁଲ୍ ଚପ୍ ଏନ୍ଜୟ କରୁଛୁଁ। ଆର୍ ଇଟା ଏଇ ହୋଟେଲର ଟିକେ ଦେଖୁନ୍ ଭିଉ, ବହୁତ ବଢ଼ିଆ ହୋଟେଲଟେ ପୁରା, ବହୁତ ଭଲ୍ ଜିନିଷ୍ ସବୁ ମିଲସି, ମସ୍ତ ଲାଗ୍ସି ସବୁ ତାର୍ ହୋଟେଲର। ତ ଇଟା ମୁଇଁ ଟିକେ ବାଗିର୍ ସୁଟ୍ କରିଛେଁ ଆପଣମାନଙ୍କର୍ ଲାଗି। ଆପଣମାନେ କେବେ ବଲାଙ୍ଗୀର ଗଲେ ଇନ ଖାଇବେ, ବହୁତ ଭଲ୍ ଲାଗ୍ସି, ଟେଷ୍ଟି ଲାଗ୍ସି ପୁରା ସବୁ ଆଇଟମ୍ ତାକର୍। ଆଉ ଚାଲୁନ୍ ଖାଏମା। ସନ୍ଧ୍ୟା ହେଇଥିଲାନ, ଇଟା 5 ବାଜିଥିଲାନ। ଦେଖୁନ୍, ଦୋସା ବଢ଼ିଆ ବନା ହେଇଥିଲା, ପୁରା କ୍ରିସ୍ପି କ୍ରିସ୍ପି, ବହୁତ ଟେଷ୍ଟି ଲାଗୁଥିଲା। ଆଉ ଇଟା ବେହେରା ଆଜ୍ଞା ମୁଇଁ ଖାଉଛୁଁ। ଦେଖୁନ୍, ଆମର୍ ବେହେରା ଆଜ୍ଞା ଖାଉଛନ୍। ଇଟା ମୁଇଁ ଭେଜିଟେବୁଲ୍ ଚପ୍ ଖାଉଥିନି। ଆପଣମାନେ ଭିଡ଼ିଓ ଏନ୍ଜୟ କରୁନ୍। ଆଉ ଇଟା ଗୁଟେ ମନ୍ଦିର୍ ଥିଲା, ଦେବୀ ମାଙ୍କର ମନ୍ଦିର୍ ଗୁଟେ ହେଇଥିବା, ମୁଇଁ ତ ଭିତରକେ ନି ଯାଇ। ଆଉ ଇନ ଆମେ ଅଟକିଥିନୁ, ବେହେରା ଆଜ୍ଞା ମେଡିସିନ୍ ଘିନବାର୍ ଲାଗି ଯାଇଥିଲେ ଇନ। ସବୁ ମେଡିସିନ୍ ପତର୍ ଇନୁ ଆନିକରି ଇଟା ରିଟର୍ନ କରମୁ ଆମେ ଇହାଦେ। ପୁରା ସନ୍ଧ୍ୟା ହେଇଯାଇଥିଲାନ। ରିଟର୍ନ କଲାଟା ବି ଟିକେ ଟିକେ ସୁଟ୍ କରିଛେଁ, ଆପଣମାନେ ଭିଡ଼ିଓ କଣ୍ଟିନ୍ୟୁ କରୁନ୍। ଦେଖୁନ୍ ବଲାଙ୍ଗୀରର ଭିଉ ଆପଣମାନେ ମୋର୍ ସାଙ୍ଗେ। ଇଟା ପାଟନାଗଡ଼ ଟାଉନ୍ ଏ। ଆମେ ରିଟର୍ନ କଲା ବେଲେ ପାଟନାଗଡ଼ ଟାଉନ୍ ଇଟା ଟିକେ ସୁଟ୍ କରିଛେଁ ମୁଇଁ। ଆଉ ବେଶୀ ଭିଡ଼ ଭାଡ଼ ନି ଥି, ଖାଲି ଖାଲି ହେଇଯାଇଥିଲାନ, ସନ୍ଧ୍ୟା ହେଇଥିଲାନ ତ। ଏବେ ତ ସବୁ ଦୁକାନ ବଜାର ବନ୍ଦ ହେଇଯାଉଛେ। ତ ଆପଣମାନଙ୍କର ସାଙ୍ଗେ ଟିକେ ପାଟନାଗଡ଼ର ଭ୍ୟୁ ସେୟାର କରିଦଉଛେଁ। ଆପଣମାନେ ଭିଡ଼ିଓ ଦେଖୁନ୍, ଏନ୍ଜୟ କରୁନ୍, ଲାଷ୍ଟ ତକ୍ ଦେଖିବେ, ବହୁତ ଭଲ୍ ଲାଗବା। ଗାଁକେ ଏଣ୍ଟ୍ରି କଲୁନ, ବାକି ପୁରା ଅନ୍ଧାର ଅନ୍ଧାର ହେଇଥିଲାନ। ଦେଖୁନ୍ ଭିଉ, ଆଉ ମୁଇଁ ଆପଣମାନକର୍ ସାଙ୍ଗେ ଟିକେ ସେୟାର କରି ଦଉଛେଁ। ପୁରା ଅନ୍ଧାର ଅନ୍ଧାର ହେଇଥିଲାନ, ଲାଇଟ୍ ମାନେ ଜଲିଥିଲାନ ହେଟା। ଦେଖୁନ୍ ଆଦେ ଗଛ୍ ପତର୍ ମାନେ ଅଛେ, ହେଥିର୍ ଲାଗି ଭଲସେ ଜନା ନି ପଡ଼ବାର୍। ଲାଇଟ୍ ମାନେ ସବୁ ଜଲୁଛେ, ଦେଖୁନ୍, ଷ୍ଟ୍ରିଟ୍ ଲାଇଟ୍ ସବୁ। ଇଟା ଆମର୍ ଗାଁର ଏଣ୍ଟ୍ରି, ଇଟା ଇ ଘର୍ ମାନେ ଅଛେ ସବୁ। ତାପରେ ଗାଁ ଭିତରକେ ଯିମା। ଆଉ ଆପଣମାନେ ଦେଖୁନ୍, ଭିଡ଼ିଓ କଣ୍ଟିନ୍ୟୁ କରୁନ୍। ଇଟା ଟିକେ ସୁଟ୍ କରିଛେଁ, ଦେଖୁନ୍। ଇଟା ସେ ସ୍କୁଲ, ଯେନ୍ ସ୍କୁଲରେ ମୁଇଁ ଛୋଟ୍ ଦିନେ ପାଠ ପଢ଼ିଥିନି। ସ୍କୁଲକେ ଦେଖିଲେ ବହୁତ ମନେ ପଡ଼୍ସି ଛୋଟ୍ ଦିନର୍ କଥା। ତ ଆପଣମାନକର୍ ସାଙ୍ଗେ ଟିକେ ସେୟାର କରିଦେନି। ଆର୍ ଇଟା ଆମର୍ ଗାଁ ଏ, ଆମର୍ ଗାଁ ଭିତର୍ ଇଟା। ଏଇ ବାଟେ ଇଟା ଆମର୍ ଘରକେ ଯାଉଛୁଁ ଆମେ। ଆପଣମାନେ ଦେଖୁନ୍, ଭିଡ଼ିଓ ଏନ୍ଜୟ କରୁନ୍। ଦେଖୁନ୍, ଲାଇଟ୍ ମାନେ ସବୁ ଜଲୁଛେ, ପୁରା ଅନ୍ଧାର ଅନ୍ଧାର ହେଇଥିଲାନ ନା, ହେଥିର୍ ଲାଗି। ଆଉ ଭିଡ଼ିଓ କେନ୍ତା ଲାଗଲା ବତାବେ ମତେ, କମେଣ୍ଟ କରବେ। ଭଲ୍ ଲାଗଲା ବେଲେ ଲାଇକ୍ କରିଦେବେ ଆଉ ସେୟାର କରିଦେବେ। ଆଉ ଯେନ୍ ମାନେ ଚ୍ୟାନେଲରେ ନୂଆ ଅଛନ୍, ଚ୍ୟାନେଲକେ ସବସ୍କ୍ରାଇବ୍ କରିଦେବେ ଆଉ ପାଖେ ଯେନ୍ ବେଲ୍ ଆଇକନ୍ ଥିସି, ହେଟାକେ ଦବେଇ ଦେବେ ବେଲେ ମୁଇଁ ଯେତେ ବି ଭିଡ଼ିଓ ମାନେ ଅପଲୋଡ଼ କରମି, ନୋଟିଫିକେସନ୍ ଆପଣମାନକର୍ ପାଖକେ ସାଙ୍ଗେ ସାଙ୍ଗେ ପହଞ୍ଚି ଯିବା। ଆପଣମାନେ ଆରାମସେ ଦେଖିପାରବେ ଭିଡ଼ିଓ ମାନେ ସବୁ। ଆଉ ଭଲସେ ରହୁନ୍, ଘରେ ରହୁନ୍, ସୁସ୍ଥ ରହୁନ୍, ଆଉ ଦିହ ପା ଭଲ୍ ରହୁ ସମସ୍ତଙ୍କର, ହେଟା ଭଗବାନଙ୍କର ଠାନେ ମୁଇଁ ପ୍ରାର୍ଥନା କରୁଛେଁ। ଆଉ ଭିଡ଼ିଓ ଦେଖମା ଫେର୍, ଆପଣମାନକର୍ ସାଙ୍ଗେ ଗୁଟେ ଗୁଡ୍ ନ୍ୟୁଜ୍ ବି ସେୟାର କରବାର୍ ଅଛେ। ବାକି ମୁଇଁ କରି ନି ପାରବାର୍, କିଛି ଗୁଟେ ସୁଇଟ୍ ଡିଶ୍ ବନାମି ଆଉ ସେୟାର କରମି ବୋଲିକରି। କର୍ମା ଆମେ, ଦେଖମା କେଭେ ଗୁଟେ ଚେଷ୍ଟା କର୍ମା ବହୁତ ଜଲ୍ଦି କରବାର୍ ଲାଗି। ଆପଣ ଇ ଭିଡ଼ିଓକେ ଏନ୍ଜୟ କରୁନ୍ ଲାଷ୍ଟ ତକ୍। ଫେର୍ ଗୁଟେ ନୂଆ ଭିଡ଼ିଓରେ ଦେଖା ହେମା, ହେତ୍କି ବେଲ୍ ତକ୍ ବାଏ ବାଏ। ଇଟା ଆମେ ଘରକେ ପହଞ୍ଚି ଗଲୁନ। ଆଉ ଇଟା ମୁଇଁ ଆପଣମାନକର୍ ସାଙ୍ଗେ ମେଡ଼ିସିନ୍ ଟିକେ ସେୟାର କରିଦଉଛେଁ। ଦେଖୁନ୍, ବହୁତ ସାରା ମେଡ଼ିସିନ୍ ଦେଇଥିଲେ, ଲେଖିଥିଲେ ମ୍ୟାଡ଼ମ୍। ତ ଇଟା ସବୁ ମେଡ଼ିସିନ୍ ମାନେ ମୋର୍, ଆଉ ଟେଷ୍ଟ ବି କରାହେଇଥିଲା। ତ ସବୁ ଟେଷ୍ଟ ଆପଣମାନଙ୍କୁ ଦେଖାମି ମୁଇଁ। କିଛି ନି, ଖାଲି ଇସ୍ନୋଫିଲିଆ ଟିକେ ବଢ଼ିଯାଇଛେ, ଆଉ ସବୁ ଠିକ୍ ଠାକ୍ ଅଛେ, କିଛି ପ୍ରୋବ୍ଲେମ୍ ନିନ। ତ ଇଟା ସବୁ ମେଡ଼ିସିନ୍ ରାତି ମୁଇଁ ଖାଇଥିନି ଏଟା ଗୁଟେ ଗୁଟେ, ଆଉ ଇଟା ସକାଲୁ ସୁଟ୍ କରୁଛେଁ ମେଡ଼ିସିନ୍ ଆପଣମାନକର୍ ସାଙ୍ଗେ ସେୟାର କରବାର୍ ଲାଗି। ଦେଖୁନ୍, ଇଟା ବହୁତ ବଢ଼ିଯାଇଛେ ଇସ୍ନୋଫିଲ୍। ତ ଠିକ୍ ଅଛେ, ଆଉ ଇଟା ସବୁ ପ୍ରେସକ୍ରିପସନ୍। ଆଉ ଇଟା ନାଇଟି ତିନିଟା ଆନିଥିନି, ବେହେରା ଆଜ୍ଞା ଘିନି ଦେଇଥିଲେ। ତ ଭଲ୍ ଲାଗୁଛେ କି ନି ବତାବେ ଆପଣମାନଙ୍କୁ। ତିନିଟା ସମାନ ସମାନ କଲର୍ର, ମୋର୍ ଭଉଣୀକେ ଗୁଟେ ଦେମି ଆଉ ମୁଇଁ ଦୁଇଟା ରଖମି ବୋଲି ଆନିଛେଁ। ସେମ୍ ସେମ୍ କଲର୍, ମତେ ଭଲ୍ ଲାଗଲା ଇ କଲର୍ ମାନେ ଆଉ ପ୍ରିଣ୍ଟ ବି ଠିକ୍ ଅଛେ। ଭିଡ଼ିଓ କେନ୍ତା ଲାଗଲା ବତାବେ, ଭଲ୍ ଲାଗଲା ବେଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ। ବାଏ ବାଏ।